ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଦେବୀ ଏମ୍ ବ୍ଲଗ୍‌କେ। ଆଜି ମୁଇଁ ବନଉଛେଁ ବିରି ଚାଉଲର ପୋଡ଼ପିଠା, କି ଆପଣମାନେ ବିରି ଚାଉଲର କେକ୍ ବି କହିପାରବେ। ତ ଚାଲୁନ୍ ଫିର୍ ଷ୍ଟାର୍ଟ କର୍ମା ରେସିପିଟା। ମୁଇଁ ଇନ ଅରୁଆ ଚଉଲ୍ ନେଇଛେଁ, ଇ ଗିନାରେ ମୁଇଁ ନେଇଛେଁ ଦୁଇ ଗିନା ଅରୁଆ ଚଉଲ୍। ଯେନ୍ ଗିନାଥି ମୁଇଁ ଚାଉଲ୍ ନେଇଛେଁ, ସେ ଗିନାଥି ଗୁଟେ ଗିନା ବିରି ନେଇଛେଁ। ବିରି ଆଉ ଚାଉଲ୍‌ରେ ମୁଇଁ ଇନ ପାଏନ୍ ଦେଇଦେମି, ଆଉ ଭଲସେ ଧୁଇଦେମି, ଆଉ ଏଟାକେ ବୁତରେଇ ଦେମି। ମୁଇଁ ବିରି ଆଉ ଚାଉଲ୍‌କେ 6ନୁ 7 ଘଣ୍ଟା ତକ୍ ବୁତରାମି। ଦେଖୁନ୍, ଇନ ବିରି ଆଉ ଚାଉଲ୍‌ଟା ବୁତରି ଯାଇଛେ, ମୁଇଁ ଧୁଇଦେମି। ବିରି ଆଉ ଚାଉଲ୍‌କେ ମୁଇଁ ଇନ ଧୁଇଦେମି, ଗ୍ରାଇଣ୍ଡର ଜାର୍‌ରେ ଦେଇଦେମି, ପିସେଇଦେମି। ଦେଖୁନ୍, ଇନ ମୁଇଁ ବିରି ଚାଉଲ୍‌କେ ପିସି ଦେଇଛେଁ। ଗୁଟେ ଜାଗାରେ ଏଇ ପିଠଉମାନଙ୍କୁ ସବୁ କାଢ଼ିଦେମି। ବିରି ଚାଉଲ୍‌ର ପିଠଉକେ ମୁଇଁ ଢାପିକରି 5 ଘଣ୍ଟାର୍ ଲାଗି ରଖିଦେମି। ଦେଖୁନ୍, ଇନ କଢ଼େଇରେ ମୁଇଁ ହାଲକା ଟିକେ ପାଏନ୍ ଦେଇ ଦେଇଛେଁ, ଗୁଡ଼୍ ଦେଇଦେମି। ମୁଇଁ ଇନ ଅଧା ଗିନା ଗୁଡ଼୍ ନେଇଛେଁ। ଇନ ମୁଇଁ ଫାଲେ ନଡ଼ିଆକେ କୁରି ଦେଇଥିଲି, ଗୁଡ଼୍‌ରେ ଦେଇଦେମି। ନଡ଼ିଆକେ ଭାଜିଦେମି ଟିକେ ବାଗିର୍। ଯେନ୍ତା ଗୁଡ଼୍‌ଥି ମିଶିଯିବା ନଡ଼ିଆଟା। ଦେଖୁନ୍, ଇନ ଗୁଡ଼୍‌ଥି ନଡ଼ିଆଟା ମିଶିଗଲାନ। ମୁଇଁ ରଖିଦେମି, ଗ୍ୟାସ୍‌ଟା ବନ୍ଦ କରିଦେମି। ଚାଲୁନ୍ ଦେଖମା ପିଠଉଟା କେନ୍ତା ହେଇଛେ। ଦେଖୁନ୍, ଇନ ପିଠଉଟା ବଢ଼ିଆ ସେ ଫୁଲି ଯାଇଛେ। ପିଠଉରେ ମୁଇଁ ତେଜପତା ଦେଇଦେମି। ଛୋଟ୍ ଚାମଚଥି 2 ଚାମଚ ନୁନ୍ ନେଇଛେଁ, ଦେଇଦେମି। ଇନ ମୁଇଁ ନେଇଛେଁ ଇଲାଚି 1 ଚାମଚ, ଦେଇଦେମି ପିଠଉରେ। ଇନ ମୁଇଁ ପିଠଉକେ ମିକ୍ସ କରିଦେମି। ଇନ ମୁଇଁ ଚିନି ନେଇଛେଁ, ଦେଇଦେମି ଚିନି। ପିଠଉରେ ମୁଇଁ ନଡ଼ିଆ ଗୁର୍ ଦେମି, ସେଥିର୍ଲାଗି ମୁଇଁ କମ୍ ଚିନି ନେଇଛେଁ। ଆପଣମାନେ ଯଦି ବେଶୀ ମିଠା ଖାଏସନ୍, ତ ବେଶୀ ଗୁଡ଼୍ ଆଉ କି ଚିନି ବି ନେଇପାରବେ। ପିଠଉରେ ମୁଇଁ ହାଫ୍ ଚାମଚ ଖାଏବା ସୋଡ଼ା ଦେଇଦେମି, 1 ଚାମଚ ବେକିଂ ସୋଡ଼ା ଦେଇଦେମି। ଇନ ମୁଇଁ ପିଠଉକେ ଭଲସେ ଫେଣ୍ଟିଦେମି। ପିଠଉକେ ଯଦି ଭଲସେ ନାଇଁ ଫେଣ୍ଟବେ ବେଲେ କେକ୍‌ଟା ଭଲ୍ ନାଇଁ ହୁଏ। ଦେଖୁନ୍, ଇନ ମୁଇଁ କେକ୍ ଟିନ୍ ନେଇଛେଁ। କେକ୍ ଟିନ୍‌ରେ ମୁଇଁ ଘି ଲଗେଇଦେମି ସବୁଆଡ଼େ। ଇନ ମୁଇଁ ପ୍ଲେନ୍ ପେପର୍ ନେଇଛେଁ, ପ୍ଲେନ୍ ପେପର୍ ଦେଇଦେମି କେକ୍ ଟିନ୍‌ରେ, ତାର୍ ଉପରେ ବି ଘି ଲଗେଇଦେମି। କେକ୍ ଟିନ୍‌ର ସବୁଆଡ଼େ ଯଦି ଘି ଲଗେଇଦେଲେ କାଣା ହେବା କି ପିଠାଟା ନାଇଁ ଚିପକେ। ଇନ ମୁଇଁ ଯେନ୍ ପିଠଉଟା ରଖିଥିଲି, କେକ୍ ଟିନ୍‌ରେ ଦେଇଦେମି। ଇନ ମୁଇଁ ଅଧା ପିଠଉ ଦେମି। ତାର୍ ଉପରେ ଯେନ୍ ଗୁଡ଼୍ ଆଉ ନଡ଼ିଆଟା ରଖିଥିଲି, ସେଟାକେ ଦେଇଦେମି ପିଠଉରେ। ଇତାର୍ ଉପରେ ଆଉ ଟିକେ ପିଠଉ ଦେଇଦେମି। ବାକି ଯେନ୍ ନଡ଼ିଆ ଆଉ ଗୁଡ଼୍ଟା ଥିଲା, ଫେର୍ ଦେଇଦେମି ଇ ପିଠଉ ଉପରେ। ଇହାଦେ ମୁଇଁ ବାକି ଯେନ୍ ପିଠଉ ମାନଙ୍କୁ ତାର୍ ଉପରେ ଦେଇଦେମି। ପିଠାରେ ମୁଇଁ ସଜାବାର୍ ଲାଗି ନେଇଛେଁ, ଟୁଟି ଫ୍ରୁଟି ଗ୍ରୀନ୍ କଲର୍ ନେଇଛେଁ, କାଜୁ ନେଇଛେଁ, ପିଠାରେ ମୁଇଁ ଦେଇଦେମି। ଇନ ମୁଇଁ କଢ଼େଇରେ ନୁନ୍ ଦେଇକରି ଗରମ୍ କରିଦେଇଛେଁ। କଢ଼େଇଟା ଗରମ୍ ହେଲାନ, ମୁଇଁ ଯେନ୍ ପିଠଉକେ ରଖିଥିଲି, ଏଥିରେ ଦେଇଦେମି ଆଉ ଢାପିଦେମି। ଗ୍ୟାସ୍ର ଫ୍ଲେମ୍ଟା ମୁଇଁ ଇନ ଲୋ ରଖିଛେଁ। 50 ମିନିଟ୍ ତକ୍ ମୁଇଁ ଇନ ଢାପିକି ରଖିଦେମି। ଚାଲୁନ୍ ଦେଖମା କେକ୍ଟା ହେଇଛେ କି ନି ଯେ। ମୁଇଁ ଇନ ଚକୁ ନେଇଯାଇଛେଁ, ଚକୁରେ ଚାଲୁନ୍ ଚେକ୍ କର୍ମା ପିଠାଟା ହେଇଛେ କି ନି ଯେ। ଦେଖୁନ୍, ଇନ ନାଇଁ ଲଟକିବାର୍ ବେଲେ ପିଠାଟା ହେଇଯାଇଛେ। ପିଠାଟା ଯଦି ଚକୁରେ ଲଟକୁଥିବା, ତାହେଲେ ନାଇଁ ହେଇ, ତାକେ 5 ମିନିଟ୍ କି ଆଉ 10 ମିନିଟ୍ ତାକେ ବସେଇଦେବେ। ପିଠାକେ ମୁଇଁ ଇନ ଥଣ୍ଡା ହେବାର୍ ଲାଗି ରଖିଦେମି। ପିଠାଟା ଥଣ୍ଡା ହେଲାନ, ଦେଖୁନ୍, ଇନ ଗୁଟେ ପ୍ଲେଟ୍ରେ ମୁଇଁ କାଢ଼ିଦେମି ପିଠାକେ। ଉପରେ ଯେନ୍ ପେପରଟା ମୁଇଁ ଦେଇଥିଲି, ସେଟାକେ ଅଲଗେଇ ଦେମି। ଆଉ ଇନ ଦେଖୁନ୍, ପିଠାଟା ଟୋଟାଲି ନାଇଁ ହିଁ ଲଟକି କେକ୍ ଟିନ୍ରେ। ଦେଖୁନ୍, ଇନ ପିଠାଟା କେତେ ବଢ଼ିଆ ଆଉ ସୁନ୍ଦର ଦିଶୁଛେ। ପିଠାକେ ମୁଇଁ ଇନ ଉଲ୍ଟେଇ ଦେମି ଆଉ କାଟିଦେମି ଚକୁରେ। ଦେଖୁନ୍, ଇନ ପିଠାଟା କେତେ ସ୍ପଞ୍ଜି ଆଉ ନରମ୍ ହେଇଛେ। ଦେଖବାର୍ ଲାଗି ବି ସୁନ୍ଦର ଦିଶୁଛେ ଆଉ ଖାଇଲା ବେଲେ ବି ବହୁତ ଟେଷ୍ଟ ଲାଗ୍ବା। ଆପଣମାନେ ବି ଘରେ ଏନ୍ତା କେକ୍ ବନାବେ, ଖାଇବେ ଆଉ କମେଣ୍ଟରେ କହିବେ କେନ୍ତା ଲାଗଲା ଯେ।